Hello guys, good morning everyone. ଆଉ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ। ଆଉ ଆଜି ଗୁଟେ ମାନେ ସବକର୍ ଲାଗି, ଯେନ୍ ମାନେ ତାମାନେ ମୋବାଇଲ ଯାହାର ମାନଙ୍କର୍ ଗୁଟେ ଗୁଟେ ଅଛେ ନେକା ସ୍ମାର୍ଟଫୋନ, ଯେନ୍ ମାନେ ଖାଲି ରିଲ୍ସ, ଇନଷ୍ଟାଗ୍ରାମ ଦେଖୁଛ, ସେମାନଙ୍କର୍ ଲାଗି ଗୁଟେ ସ୍ପେଶାଲ ଭିଡିଓ ମୁଇଁ ଆନିଛେଁ, ଯେନ୍ଟା କି ଘରେ ବସିକରି ଇନକମ୍ କରିପାରବ। କାମ ଧନ୍ଦା ତ କିଛି ନାଇଁ ଭାଇ, ମାତ୍ର ଖାଲି ଘଣ୍ଟେ 2 ଘଣ୍ଟା ଭିତରେ ତମେ ଇନକମ୍ କରିପାରବ, ଯଦି ତମେ ସେକ୍ରେଟେରିଆକେ ତମେ ମାନେ ସବୁ କରିପାରୁଛ। ଆଜି ଗୁଟେ ଶାନଦାର ଭିଡିଓଟେ ନେଇକରି ଆସୁଛେଁ ଆପଣମାନଙ୍କର ଲାଗି। ଇଟା ପୁରା ଖାସ୍, କିହେ ତମକୁ ନାଇଁ ବତନ୍ ଭାଇ। ଏଡ଼େ ଏଡ଼େ ୟୁଟ୍ୟୁବର ମାନେ ଅଛନ୍, ଏଡ଼େ ଏଡ଼େ ମାନେ ଇନଷ୍ଟାଗ୍ରାମ, ଫେସବୁକ ବାଲେ କେତେ ମାନେ ଲକ୍ଷ ଲକ୍ଷ, ମିଲିୟନ ମିଲିୟନ ଫଲୋଅର୍ସ ଅଛନ୍, ଲେକିନ୍ ଇ ଜିନିଷଟା କିହେ ବି ନାଇଁ ବତନ୍। ଆମର୍ ସମ୍ବଲପୁରିଆ ଲୋକ୍ ବି କିହେ ବି ନାଇଁ ବତନ୍। ସମସ୍ତେ ତ ୟୁଟ୍ୟୁବର ଭାଇ ଅଛନ୍, ଦେଖୁଛ, ସେମାନେ ପଇସା ଲାଖ ଲାଖ ଟଙ୍କା କମଉଛନ୍। କିଏ ତମକୁ ବତେଇ ପାରୁଛେ କାଁ? ଖାଲି ପ୍ୟାର ସପୋର୍ଟ ଦିଅ, ପ୍ୟାର ସପୋର୍ଟ ଦିଅ। ମାନେ ସେମାନେ ଖାଲି ସବୁବେଲେ କହୁଛନ୍ କି ତମେ ଖାଲି ଆମର୍ ଭିଡିଓକେ ଦେଖ, ଲେକିନ୍ ସେମାନେ ଲାଖ ଲାଖ ଟଙ୍କା ଇନକମ୍ କରିକିରି ନେଇକା ଘରେ କାର, ବଙ୍ଗଲା, ବଡ଼ ବଡ଼ ବିଲ୍ଡିଂ ବନେଇଛନ୍। ଲେକିନ୍ ଆମେ ମାନେ ଖାଲି କାଣା କରୁଛୁଁ? ଖାଲି ଭିଡିଓ ଦେଖୁଛୁଁ ସେମାନଙ୍କର୍, ଆଉ କିଛି ନାଇଁ। ହଁ କି ନାଇଁ? ସେଥିର୍ ଲାଗି ସମସ୍ତେ କେନ୍ତା ରୋଜଗାର କରିପାରବ ଘରେ ବସିକରି ବା ସୋସିଆଲ ମିଡିଆରେ, ସୋସିଆଲ ମିଡିଆ ଥ୍ରୋରୁ ସବେ ଇନକମ୍ କରୁଛନ୍ ଆଜିକାଲି। ସବେ ଜାନିଛ ଭାଇ, ୟୁଟ୍ୟୁବରେ କାଣା ଯେ ମାନେ ଭିଡିଓ ମାନେ ଛାଡୁଛନ୍, ଇନଷ୍ଟାଗ୍ରାମରେ କାଣା ଭିଡିଓ ଛାଡୁଛନ୍, ହେନ୍ତି ହେନ୍ତି କାଁ ଭାଇ? ହେନ୍ତି ହେନ୍ତି ନି ଛାଡ଼ବା। ସମସ୍ତଙ୍କୁ ମାନେ ପଇସା ସବୁ ମିଲୁଛେ, ୟୁଟ୍ୟୁବ ଯେନ୍ଟା ଓନର ଅଛନ୍, ମାନେ ପଇସା ଦିଆଯାଉଛେ, ବୁଝିପାରଲ କି ନି? ଆର୍ ହେନ୍ତି ହେଟା ସମସ୍ତେ ମାନେ ଭିଡିଓ ଛାଡୁଛନ୍ କାଁ? ଏଟା ଅଲରେଡି ସମସ୍ତେ ଜାନିଛ, ଲେକିନ୍ ତା ସେ ମାଧ୍ୟମରେ କେନ୍ତା ପଇସା ଇନକମ୍ କରି ଆସି, କାହାକେ ଜନା ଅଛେ, କାହାକେ ଜନା ନାଇନ। ସେଥିର୍ ଲାଗି ଶାନଦାର ଟପିକଟେ ନେଇକରି ଆସୁଛେଁ, କେନ୍ତା କରି ୟୁଟ୍ୟୁବ ଚ୍ୟାନେଲ ଖୁଲବ, କେନ୍ତା କରି ତାମାନେ ଇନକମ୍ କରିପାରବ ଘରେ ବସିକିରି। ମାତ୍ର 2 ଘଣ୍ଟା ଦିନକ ଖାଲି ଟାଇମ ଦେବ ଭାଇ। ସମସ୍ତଙ୍କର ଲାଗି, ଷ୍ଟୁଡେଣ୍ଟ ହଉ, ଘରେ ବେକାରୀ ଲୋକ୍ ଯେତେ ବସିକିରି ଅଛ, ଯାହାର ଯାହାର ନେ ବି ଗୁଟେ ଗୁଟେ ସ୍ମାର୍ଟଫୋନ ଅଛେ, ସମସ୍ତଙ୍କର ଲାଗି ଇନକମ୍ ନିଜେ ଘରେ ଥାଇକି କରିପାରବ। ତ ଚାଲୁନ୍, ବର୍ତ୍ତମାନ ଆର୍ ଲେଟ୍ ନାଇଁ କରୁନ, ଶୁରୁ କର୍ମା ଇହାଦେ କେନ୍ତା କରି। ତ ୟୁଟ୍ୟୁବ ଖୁଲବାର୍ ଲାଗି ମେନ୍ ଜିନିଷ ହେଲା ମାନେ ଜିମେଲ୍ ଆକାଉଣ୍ଟ। ଜିମେଲ୍ ଆକାଉଣ୍ଟ ନାଇଁ ଖୁଲଲେ ୟୁଟ୍ୟୁବ ଚ୍ୟାନେଲ ଖୁଲି ନାଇଁ ହୁଏ। ତ ଫ୍ରେଶ ଜିମେଲ୍ ଆକାଉଣ୍ଟଟେ ଖୁଲବାର୍କେ ପଡ଼ବା। ପୁରୁଣା ଜିମେଲ୍ ଆକାଉଣ୍ଟ ଦେଲେ ମାନେ ପ୍ରୋବ୍ଲେମ୍ ହେସି, ସେଥିର୍ ଲାଗି ତାମାନେ ଫ୍ରେଶ ଜିମେଲ୍ ଆକାଉଣ୍ଟଟେ ଖୁଲମା। ତ ୟୁଟ୍ୟୁବ ଚ୍ୟାନେଲ ଲାଗି ଖାସ୍ କେନ୍ତା କରି ଜିମେଲ୍ ଆକାଉଣ୍ଟ କ୍ରିଏଟ୍ କରସନ୍, କେନ୍ତା କରି ଖୁଲବ ଯେ, ଚାଲ ମୁଇଁ ଦେଖଉଛେ, ଠିକ୍ ଅଛେ? ତ ଜଲ୍ଦି ଜଲ୍ଦି ଯାଉନ, ଲେଟ୍ ନାଇଁ କରୁ। ତ ବର୍ତ୍ତମାନ ଦେଖ, ସମସ୍ତଙ୍କର ମୋବାଇଲରେ ସବୁ କିଛି ଥିସି ଏନ୍ତା ଆପ୍ଲିକେସନ୍ ମାନେ। ଦେଖ, ସବୁ କିଛି ଯାହା ଆପ୍ଲିକେସନ୍ ଥିବାର କଥା ଏନ୍ତା ଥିବା। ଆଉ ଗୁଗୁଲରୁ ଯେନ୍ଟା ମାନେ ଥିସି, ଦେଖ ଆପ୍ଲିକେସନ୍, ଗୁଗୁଲ, ଜିମେଲ୍, ମ୍ୟାପ୍, ଇଟା ସବୁ ମ୍ୟାପ୍, ଇଟା ମାନେ ଯେତେ ସବୁ ଆପ୍ଲିକେସନ୍ ଅଛେ, ଆମେ ଯିମା ଡାଇରେକ୍ଟ କେନ୍କେ? ଜିମେଲ୍କେ। ଦେଖ, ଜିମେଲ୍ ସିମ୍ବଲ ଅଛେ, ଜିମେଲ୍କେ ଆମେ ପଲାମା। ଜିମେଲ୍କେ ଗଲା ପରେ ଦେଖ, ଯେନ୍ଟା କିଛି ଅଛେ ଅଛେ। ତ ବର୍ତ୍ତମାନ ଆମେ ଯିମା ଏ ସିମ୍ବଲକେ, ନିଜର ଯେନ୍ A ଲେଖା ହେଇଛେ, ଦେଖ, ହଳଦିଆ କଲରରେ, ଅରେଞ୍ଜ କଲରରେ। ତାପରେ ଦେଖ, A କେ ଯିମା। ବର୍ତ୍ତମାନ ଏଟା ମୋର ଯେନ୍ ଜିମେଲ୍ ଆକାଉଣ୍ଟ ଯେନ୍ଟା ଅଛେ ଅଛେ। ତ ବର୍ତ୍ତମାନ ଯିମା, ଏଡ୍ ଏନଦର ଆକାଉଣ୍ଟ ଲେଖା ହେଇଛେ, ଦେଖ, ଏଡ୍ ଏନଦର ଆକାଉଣ୍ଟ। ତ ଏଡ୍ ଏନଦର ଆକାଉଣ୍ଟକେ କ୍ଲିକ୍ କର୍ମା। ଏଡ୍ ଏନଦର ଆକାଉଣ୍ଟ କ୍ଲିକ୍ କରି ସାରଲା ପରେ ଦେଖ, ଲେଖା ହେଇଛେ ସେଟ୍ ଅପ୍ ଇମେଲ୍, ଆଉ ଗୁଗଲ ଅଛେ, ଆଉ ଅଲଗା କିଛି ଜିନିଷ ମାନେ ବି ଅଛେ। ତ ଅଲଗା ଜିନିଷ ନେ ଆମର କିଛି କାମ ନାଇନ, ଆମେ ଗୁଗଲକେ ଯିମା, ହେଲା, ଠିକ୍ ଅଛେ? ଗୁଗଲକେ ଆମେ କ୍ଲିକ୍ କର୍ମା। ଗୁଗଲକେ କ୍ଲିକ୍ କଲା ପରେ ଦେଖ, ଏନ୍ତା କିଛି ଇଣ୍ଟରଫେସ୍ ଆଇବା। ମୋରଟା ଲକ୍ ଅଛେ ଭାଇ, ଲକ୍ ଖୁଲବାରେ ପଡ଼ବା, ଠିକ୍ ଅଛେ? ତ ସେଥିର୍ ଲାଗି ଦେଖ, ବର୍ତ୍ତମାନ ସାଇନ୍ ଇନ୍ ଆସିଗଲା। ତ ଆମେ କାଣା କର୍ମା, ଯେନ୍ଟା ପୁରୁଣା ଇମେଲ୍ ଆଇଡି ମାନେ ଅଛେ, ସେଟା ଏଟା ସାଇନ୍ ଇନ୍ କରସନ୍। ବାକି ଫ୍ରେଶ ଯଦି ଅଲଗା କାହାର ଠାନୁ ଖୁଲିଥିବ ବଏଲେ ନିଜେ ଦେବ, ଲେକିନ୍ ନିଜେ କ୍ରିଏଟ୍ କରିକି ନିଜେ ସବମିଟ୍ କରବାଟା ଭଲ୍, ଠିକ୍ ଅଛେ? ତ ଆମେ ଦେଖ, ଲେଖା ହେଇଛେ ବର୍ତ୍ତମାନ କ୍ରିଏଟ୍ ଆକାଉଣ୍ଟ। ଇଟା ତାମାନେ ନ୍ୟୁ ଆକାଉଣ୍ଟ ଖୁଲବାର ଲାଗି କ୍ରିଏଟ୍ ଆକାଉଣ୍ଟ ଲେଖା ହେଇଛେ। ତ ଆମେ କ୍ରିଏଟ୍ ଆକାଉଣ୍ଟକେ କ୍ଲିକ୍ କର୍ମା, ଠିକ୍ ଅଛେ? ତ କ୍ରିଏଟ୍ ଆକାଉଣ୍ଟକେ ଲିଙ୍କ୍ କଲା। ତ ତାପରେ ଇନେ ଗୁଟେ କାଣା ଇଣ୍ଟରଫେସ୍ ଆସଲା ଦେଖ, ଫର୍ my personal use, ଆଉ ଗୁଟେ ଆସଲା for work or my business, ଠିକ୍ ଅଛେ? ତ ଆମେ ଇନେ କାଣା କର୍ମା? ଫର୍ my personal use, ଠିକ୍ ଅଛେ? ତ ଫର୍ my personal ୟୁଜ୍କେ କ୍ଲିକ୍ କର୍ମା। ତାପରେ ଏନ୍ତା କିଛି ଆସବା। ତାପରେ କାଣା ଆସଲା? Create Google account, enter your name. ତ ଏଣ୍ଟର your name, first ନେମ୍ରେ କାଣା, ଯେନ୍ଟା କି ତମର ନାଁ ରାହୁଲ କି ମହେଶ କି ଆର୍ ମୁନା କି ଆଉ ଅଲଗା କିଛି ଅଛେ ଏନ୍ତା, ମାନେ ଇଟା ହଉଛେ ଫାର୍ଷ୍ଟ ନେମ୍। ତମର ଫାର୍ଷ୍ଟ ନେମ୍ ମନେକର ମୋର୍ ନାଁ ହଉଛେ ଅଜିତ, ଠିକ୍ ଅଛେ? ତ ମୁଇଁ ଲେଖ୍ମି ଅଜିତ କ୍ୟାପିଟାଲ ଲେଟର, ଠିକ୍ ଅଛେ? ତ ଲାଷ୍ଟ ନେମ୍ କାଣା? ମୋରଟା ହଉଛେ କନ୍ଧେର, AKNDHER, ଠିକ୍ ଅଛେ? ତ ଅଜିତ କନ୍ଧେର ହେଇଗଲା ଫାଇନାଲି, ଠିକ୍ ଅଛେ? ତ ତାପରେ କେନ୍ତା କର୍ମା? ତାପରେ ନେକ୍ସଟକେ କ୍ଲିକ୍ କର୍ମା। ଦେଖ, ନେକ୍ସଟକେ କ୍ଲିକ୍ କଲା ପରେ ଇନେ ଗୁଟେ ମେନ୍ ମାନେ ଜିନିଷ ଅଛେ କି ତମର ପ୍ରପର ଡେଟ୍ ଅଫ୍ ବାର୍ଥ ଇନେ ଦେବ, ତମର ରିଏଲ ଯେନ୍ଟା ଆକ୍ଚୁଆଲି ଆଧାର କାର୍ଡରେ ଯେନ୍ଟା ଅଛେ କିମ୍ବା ପାନ୍ କାର୍ଡରେ ଯେନ୍ଟା ଅଛେ, ତ ସେ ଜିନିଷ ନେ ରିଏଲ ଡେଟ୍ ଅଫ୍ ବାର୍ଥ ଦେବ, ଯେନ୍ଟା କି ତମର ଇଟା କରିପାରବ, ଠିକ୍ ଅଛେ? ଦେଖ, ତାପରେ ଡେଟ୍ ଅଫ୍ ବାର୍ଥ ଦେଇ ସାରଲା ପରେ କାଣା ସେ ଜେଣ୍ଡର, ତାମାନେ ପିଲା କେ ଆଉ କି ଟୁକେଲ ଆଉ, ଇନେ ସେଟା ମେଲ୍ ଅର୍ ଫିମେଲ୍, ଇନେ ଆମେ କ୍ଲିକ୍ କର୍ମା, ଠିକ୍ ଅଛେ? ଫିମେଲ୍ ହେଇଥିଲେ, ମାନେ ଟୁକେଲ୍ ମାନେ ହେଇଥିଲେ ଫିମେଲ୍ କରବ, ମେଲ୍ ମାନେ ପିଲାମାନେ ହେଇଥିଲେ ମେଲ୍ କରବ, ଠିକ୍ ଅଛେ। ମୋରଟା ମେଲ୍ ଆଏ, ମେଲ୍ କରିଦେଲି। ତାପରେ କେନ୍କେ କ୍ଲିକ୍ କର୍ମା? ତାପରେ ଦେଖ, ନେକ୍ସଟକେ କ୍ଲିକ୍ କର୍ମା, ହେଲା, ଠିକ୍ ଅଛେ। ନେକ୍ସଟକେ କ୍ଲିକ୍ କରି ସାରିଲା ପରେ ଦେଖ କାଣା ଆସିଛେ। ନିଜେ ତାମାନେ ମେଲ୍, ମାନେ ଗୁଗୁଲ ଆମକୁ ମାନେ ତାର୍ ଆଡ଼ୁ ଦେଇ ଦେଇଛେ ଯେ ଇଥିରେ ତମେ ରାଜି ଅଛ କାଁ କରବାର୍ ଲାଗି ବୋଲି। ଦେଖ, kandherajit98@gmail.com। Google ଆମକୁ ତାମାନେ ତାର୍ ଥ୍ରୁରୁ ଦେଇଛେ ଯେ ଇଥିରେ ତମେ କରବ କାଁ ବୋଲି କରି। ajitkandher9@gmail.com। ଦେଖ, ଏଟା ଦେଇଛେ ନି ଗୁଟେ, ଏଟା ଗୁଟେ ଦେଇଛେ, ଦେଖ। ତାପରେ ଲାଷ୍ଟରେ କାଣା ଦେଇଛେ? Create your own Gmail address। ଇନେ ତାମାନେ ନିଜେ ତମେ ଖୁଲି ପାରବ, ଠିକ୍ ଅଛେ। ମୋରଟା ମନେକର ଅଜିତ, ଠିକ୍ ଅଛେ, ଅଜିତ କନ୍ଧେର। ଇନେ ନମ୍ବର ବି ତମକୁ ଦେବାକେ ପଡ଼ବା, ଯେ କୌଣସି ନମ୍ବର। ନମ୍ବର ନାଇଁ ଦେଲେ କିଛି ନମ୍ବର ନାଇଁ ସେ। ବାକି ସମସ୍ତଙ୍କର ଗୁଟେ ଶୁଭ ନମ୍ବର ମାନେ ଥିସି, କାହାର ଜାତକରେ ନାଇଁ, କିଏ ଗୁଟେ ମାନେ ପସନ୍ଦ ନାଇଁ କରସନ୍ ନମ୍ବର ଗୁଟେ। ନାଇଁ, ମତେ କିଏ ଲେଖ୍ସି, କିଏ କରସି 143, କିଏ ଯାହାର ଜାତକରେ ଗୁଟେ ଶୁଭ ନମ୍ବର ଥିବା, ଇ ନମ୍ବର ମାନେ ବସାସନ୍, ବୁଝିଲ, ତାକର ଶୁଭକେ ନେଇକରି। ତ ଇନେ ଯେକୌଣସି ନମ୍ବରଟେ ଡାଲି ପାର। ମନେକର ମୁଇଁ ଡାଲି ଦେମି 09, ଠିକ୍ ଅଛେ। ମୋରଟା ମନେକର 09 ନାଇଁ, ମୁଇଁ 9 ଡାଲି ଦଉଛେ, ଠିକ୍ ଅଛେ। ନା 999 ବୋଲେ ଦେଇପାର, ନିଜର ଡେଟ୍ ଅଫ୍ ବାର୍ଥ ବି ଦେଇପାର, ଯେକୌଣସି ଜିନିଷ ଦେଇପାର, ଠିକ୍ ଅଛେ। ତ ekandher9gmail.com ଦେଇଦେନି। ତାପରେ ଆମେ ଯିମା ନେକ୍ସଟକେ, ଠିକ୍ ଅଛେ। ନେକ୍ସଟ ଗଲା ପରେ ଦେଖ, ଇନେ ଗୁଟେ ପାସୱାର୍ଡ ମାଗିଛେ। ଇନେ ପାସୱାର୍ଡ କାଣା କହିଛେ? Create a strong password with a mix of letters, numbers and symbols। ଦେଖ, ଇନେ କାଣା କହିଛେ? ନମ୍ବର ବି ଦେବ, ଲେଟର ବି ଦେବ ଆଣ୍ଡ ସିମ୍ବଲ ବି ଦେବ। ତ ଆଉ ଇନେ ତାମାନେ ଦେଖ, ମେନ୍ କଥା ସାନ ହରଫ ଗୁଟେ ବାଧ୍ୟ ଦେବ, ସାନ ହରଫ ଗୁଟେ, ବୁଝିଲ? ମନେକର ମୁନ୍ନା ଅଜିତ, ଠିକ୍ ଅଛେ। ମନେକର A ଦେଲି, ମନେକର J ଦେଲି, ଇନେ ଦେଖ, I ରେ ମୁଇଁ ଛୋଟ ଦେଇଦେମି, ଆଉ ଇନେ ମୁଇଁ ଦେଇଦେମି T, ଠିକ୍ ଅଛେ। T ଦେଲା ପରେ ଯେକୌଣସି ତମେ ଇଟା H ଦେଇପାର କିମ୍ବା ଏଟ୍ the rate ବି ଦେଇପାର, ଠିକ୍ ଅଛେ। ଇଟା ହେଲା ଆମର ସିମ୍ବଲରେ ପଲେଲା। ନମ୍ବର ତେହେରୁ ଦେଇପାର, ନମ୍ବର ତମେ ଯେକୌଣସିଟା ଦେଇପାର, 1 2 3 4, ଯେକୌଣସି ତମର ନମ୍ବର ଦେଇପାର, ତମର ଚଏସ୍‌ର ନମ୍ବର, ଠିକ୍ ଅଛେ। ତ ଇଟା ହେଇଗଲା ଗୁଟେ ଷ୍ଟ୍ରଙ୍ଗ ପାସୱାର୍ଡ। ତ କେନ୍‌କେ ଯିମା ତେହେରୁ? ନେକ୍ସଟକେ କ୍ଲିକ୍ କର୍ମା। ନେକ୍ସଟକେ କ୍ଲିକ୍ କଲା ପରେ ଦେଖ, ଇଟା ସବୁ ଇଣ୍ଟରଫେସ୍ ଆସିଗଲା। ସେଭ୍ ମାନେ କରବ କାଁ ବୋଲିକି, ବର୍ତ୍ତମାନ ଆମେ ସେଭ୍ ନାଇଁ କରୁ। ସେଭ୍ କରିକି ରହବ ବେଲେ ଅଟୋମେଟିକ୍ ଲିଙ୍କ୍ ରହିଯିବା, ଠିକ୍ ଅଛେ। ଦେଖ, ଆମେ ନେଭର କରିଦେମା। ତାପରେ ଦେଖ କାଣା, ରିଭ୍ୟୁ your account info, ତମେ ଲଗ୍ଇନ୍ କରିପାର, ଚଲେଇ ପାର ବୋଲି କହିସାରିଲା। ତ ଆମେ ନେକ୍ସଟ କ୍ଲିକ୍ କର୍ମା, ଠିକ୍ ଅଛେ। ନେକ୍ସଟ କ୍ଲିକ୍ କରି ସାରିଲା ପରେ ଦେଖ, ଆମେ ଲାଷ୍ଟକେ ଯିମା, I agri. ଆମର ଅଲଗା କିଛି ଦେଖବା ନାଇନ। I agri ଦେଖ, ଗ୍ରୀନ୍ କଲରରେ ଅଛେ, I ଏଗ୍ରିକେ କ୍ଲିକ୍ କର୍ମା, ଠିକ୍ ଅଛେ। ତ ତାପରେ ଦେଖ, ନେଟ୍ ବି ଟିକେ ସ୍ଲୋ ସ୍ଲୋ ଚଲୁଛେ, ସେଥିର୍ ଲାଗି ଟିକେ ଦେଖ। ତାପରେ ଆସିଗଲା ଆମର ଗୁଗୁଲ ସର୍ଭିସ। ଫାଇନାଲି ଆମର ଆକାଉଣ୍ଟ ଓକେ ହେଇଗଲା, ଠିକ୍ ଅଛେ। ଫାଇନାଲି ଆମର ଓକେ ହେଇଗଲା। ଓକେ ହେଲା ବେଲେ କେନ୍ତା ଜାନମା? ଫେର୍ ଆମର ଯେନ୍ ପୁରୁଣା ମେଲ୍ ଥିଲା, ସେନ୍କେ ମାନେ ଗୁଗୁଲକେ ଯିମା, କିମ୍ବା ଦେଖ କେନ୍କେ ଯିମା ଯେ, ଡାଇରେକ୍ଟ ଯିବ, କ୍ଲିକ୍ କଲ, ଫେର୍ ମେଲ୍ ଆଇଡିକେ ମାନେ ଜିମେଲ୍‌କେ ଯିବ। ଦେଖ, ଇଟା ସମସ୍ତଙ୍କର ମେମୋରିରେ ଆଭେଲେବୁଲ୍ ଥିସି। ଫେର୍ ଜିମେଲ୍‌କେ ଯିବ, ଜିମେଲ୍ ଗଲା ପରେ ଇଏ ଦେଖ, କର୍ଣ୍ଣରରେ ଅଛେ ଯେନ୍, ଏ ଯେନ୍ ଅରେଞ୍ଜ କଲରରେ ଅଛେ, ଇନକେ ଯିବ। ଇନକେ ଗଲା ପରେ ଦେଖ, ଲାଷ୍ଟରେ ଦେଖ, ମୁଇଁ କାଣା ଦେଇଥିନି? ajitkandher9@gmail.com। ଦେଖ, ଲାଷ୍ଟରେ ମୋର୍ ମେଲ୍ ଆଇଡି ଅଛେ, ଠିକ୍ ଅଛେ। ତ ଦେଖ, ଲାଷ୍ଟରେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଦେଖ, ତାମାନେ ଅଫିସିଆଲ ମେଲ୍‌ଟେ ବି ଆସିଗଲା, ଠିକ୍ ଅଛେ। ଫାଇନାଲି ଆକାଉଣ୍ଟ ତାମାନେ ଇଟା ହେଇଗଲା, ଠିକ୍ ଅଛେ। ବର୍ତ୍ତମାନ ଆମେ କ୍ରିଏଟ୍ ହେଇଗଲା ନିଜର ଆକାଉଣ୍ଟ। ଇଟା ପହଲା ଷ୍ଟେପ୍। ପହଲା ଇଟା ଆକାଉଣ୍ଟଟେ ଖୁଲବ। ଆକାଉଣ୍ଟ ଖୁଲଲା ପରେ ୟୁଟ୍ୟୁବ୍ ଚ୍ୟାନେଲ୍‌ରେ କେନ୍ତା କରି ଏଡ୍ କରବ ଯେ, ସେଟା ମୁଇଁ ନେକ୍ସଟ ଭିଡ଼ିଓରେ ଆନମି। ବର୍ତ୍ତମାନ ଇ ଷ୍ଟେପ୍‌ରେ ତମର ମେଲ୍ ଆଇଡିଟା ଖୁଲବ। ଇଟା ହଉଛେ ଫ୍ରେଶ୍ ଆକାଉଣ୍ଟ ଖୁଲବ। ମୁଇଁ ଯେନ୍ତା ବତାଲି step by step, date of birth real ଦେବ, ନାହେଲେ ଅସୁବିଧା ହେଇଯିବା। ଇଟା ଫାଇନାଲ। ତାପରେ ୟୁଟ୍ୟୁବ୍ ଚ୍ୟାନେଲ୍‌ରେ କେନ୍ତା ଏଡ୍ କରବ ଯେ ନେକ୍ସଟ ଭିଡ଼ିଓରେ ଆନମି। ଆଉ ଜୁଡ଼ି ରୁହ ଭାଇ, ବିନା ମାନେ କମ୍ ମେହନତରେ ପଇସା ବସିକିରି କମାବ ଭାଇ, ଲାଖ କରୋଡ଼ ରୁପିଆ କମଉଛନ୍। ତମେ ୟୁଟ୍ୟୁବରେ ସର୍ଚ୍ଚ କରିକିରି ଦେଖିପାର। ସେଥିର୍ଲାଗି ମୁଇଁ ବି ବର୍ତ୍ତମାନ ଶୁରୁ କରିଛେଁ ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ସବେ ସପୋର୍ଟ କରୁନ୍, ଆରୁ ତମକୁ ବି ମୁଇଁ ନେଇକରି ଯିମି, ହେଲା, ମୋର୍ ସାଙ୍ଗେ ସାଙ୍ଗେ ତମକୁ ମୁଇଁ ବି ନେଇକରି ଯିମି ସେ ରାସ୍ତା ତକ୍, ଯେନ୍ତା କି ପଇସା ନିଜେ ଘରେ ବସିକିରି କମେଇ ପାରବ, ଠିକ୍ ଅଛେ। ତ ସେଥିର୍ଲାଗି ଏତ୍କିରେ ରହେଲି, ନେକ୍ସଟ ଭିଡ଼ିଓରେ ଦେଖା ହେମା ଗାଇଜ୍। ଜୁହାର, ଟାଟା।